ନମସ୍କାର ଫ୍ରେଣ୍ଡ, ମୁଇଁ ଲିନା, ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ଲିନାସ୍ କିଚେନ୍‌ରେ ମୁଇଁ ବହୁତ ହି ବଢ଼ିଆ ରେସିପିଟେ ଆନିଛେଁ, ଯେନ୍ଟା ହଉଛେ କି ରସବରା। ଇଟା ମୁଗ ଡାଲିର ରସବରା। ଦେଖବାର୍ କେ ଯେନ୍ତା ସୁନ୍ଦର ଦିଶଛେ, ଖାଇବାର୍ ଲାଗି ତାନୁ ଆଉ ବଢ଼ିଆ ଟେଷ୍ଟ ଲାଗ୍‌ବା। ଦେଖୁନ୍, ମୁଇଁ ଆଗରୁ ହିଁ ମୁଗ ଡାଲିକେ 3ରୁ 4 ଘଣ୍ଟା ମୁଇଁ ବଢ଼ିଆ ସେ ବୁତରେଇଥିଲି। ତାପରେ ଗୁଟେ ଆମେ ଗ୍ରାଇଣ୍ଡର ମଗ୍‌ଟେ ଆନମା, ସେଥିରେ ଆମେ ବହୁତ ବଢ଼ିଆ ସେ ମୁଗ ଡାଲିକେ ପୁରା ଫାଇନ୍ ପେଷ୍ଟ କରିଦେମା। ଆପଣ ମନେ ରଖିଥିବେ, ବହୁତ କମ୍ ପାଣି ଦେଇକିନା କରବେ, ନା ତ ପାଗଟା ପୁରା ଆପଣଙ୍କର ବିଗିଡ଼ି ଯିବା। ଦେଖିପାରୁଥିବେ, ମୋର୍ ପେଷ୍ଟଟା କେତେ ବଢ଼ିଆ ହେଇଛେ। ତାପରେ ଇନୁ ଆମେ କାଁ କର୍ମା, ଇନୁ ଦେଖୁନ୍, ମୁଇଁ ଅଧା ଚାମଚ ମୁଇଁ ଇନୁ ଲୁଣ ନେଇଛେ। ଲୁଣଟା ନେଲେ ତାର୍ ମିଠାକେ ସେ ବଢ଼ିଆ ବାଲାନ୍ସ ରଖ୍‌ସି। ତାପରେ ଇନୁ ଦେଖୁନ୍, ମୁଇଁ ହାଫ୍ କପ୍ ସୁଜି ନେଇଛେ। ଆପଣ ସୁଜି ଦେବାର୍ ଦ୍ୱାରା ବରାଟା ବଢ଼ିଆ ଫୁଲସି ବି, ଆଉ ତାର୍ ଟେଷ୍ଟ ବି ବହୁତ ଭଲ ଆସସି। ଆଉ ଇନୁ ଦେଖୁନ୍, ମାତ୍ର ଟିକେ ନ ହିଁ ମୁଇଁ ବେକିଂ ସୋଡ଼ା ନେଇଛେ। ସବୁଟାକେ ଆମେ ବଢ଼ିଆ ସେ ପାଖାପାଖି 5 ମିନିଟ୍ ତକ୍ ଆମେ ବଢ଼ିଆ ସେ ଫେଣ୍ଟମା। ଆପଣ ବଢ଼ିଆ ସେ ଫେଣ୍ଟଲେ ବରାଟା ହେତେ ଭଲ୍ ବି ହେବା। ଦେଖୁନ୍, ପୁରା ଭଲ୍ ସେ ଫେଣ୍ଟବେ, 5 ମିନିଟ୍ ତକ୍ ଲଗାତାର ଫେଣ୍ଟବେ। କେତେ ସୁନ୍ଦର ରେସିପିଟେ, ଆପଣ ଆପଣଙ୍କ ଘରେ ନିଶ୍ଚୟ ବନାବେ। କେନ୍ତା ଲାଗଲା, ମତେ ନିଶ୍ଚୟ କମେଣ୍ଟ ସେକ୍ସନରେ କହେବେ। ଦେଖୁନ୍, ଇଟା ବହୁତ ହି ଇଜି ରେସିପିଟେ, ବହୁତ ଜଲ୍ଦି ହେଇଯାଏସି। ଆଗକେ ବହୁତ ପର୍ବପର୍ବାଣୀ ଅଛି, ଆଉ ଆମ ପଶ୍ଚିମ ଓଡ଼ିଶାରେ ଆମେ ପର୍ବପର୍ବାଣୀରେ ମୁଖ୍ୟତଃ ନୂଆଖାଇ ହେଲା, ବହୁତ ପର୍ବପର୍ବାଣୀରେ ଆମେ ରସବରାଟା ଆମେ ନିଶ୍ଚୟ କରିଥାଉଁ। ଦେଖୁନ୍, ଏଟାକେ ଆମେ ରଖିଦେମା 10 ମିନିଟ୍ ପାଖାପାଖି ରେଷ୍ଟରେ। ତାପରେ ଦେଖୁନ୍, ଇନୁ ମୁଇଁ ଚିନି ଶିରାଟା ବନେଇଛେଁ। ମୁଇଁ 2 କପ୍ ଚିନିରେ 2 କପ୍ ପାଣି ଦେଇ ଦେଇଛେଁ। ଆଉ ଚିନି ଶିରାଟା ଆପଣଙ୍କ ଇନୁ ବହଳିଆ ନାଇଁ ହୁଏ, ଏଟା ଯେତେ ପତଲା ହେବା ସେତ୍କି ଟେଷ୍ଟ ଲାଗ୍‌ବା, ସେତେ ବରାଟା ରସକେ ଅବଜର୍ଭ କରବା। ଦେଖୁନ୍, ମୋର୍ ଚିନି ଶିରାଟା ପୁରା ମୁଇଁ ପତଲା କରିଛେଁ, ଆପଣ ଦେଖିପାରୁଥିବେ। ତାପରେ ଇନୁ ଫ୍ଲେଭର ଆଉ ବାସ୍ନା ଲାଗି ଦେଖୁନ୍, ମୁଇଁ ଇନୁ ଇଲାଇଚି ଦେଇଛେଁ। ଇନୁ ଗୁଣ୍ଡ ଇଲାଇଚି ଅପେକ୍ଷା ଆପଣଙ୍କ ଗୋଟା ଇଲାଇଚି ଦେବେ, ତାର୍ ଟେଷ୍ଟଟା ବେଶୀ ଭଲ୍ ଆସସି ରସବରାରେ। ଦେଖିପାରୁଥିବେ, ମୋର୍ ଚିନିଟା ପୁରା ମେଲ୍ଟ ହେଇଗଲାନ ପାଣିରେ। ପାଖାପାଖି 5 ମିନିଟ୍ ତକ୍ ଆପଣ ଚିନି ପାଣିଟା କରବେ, ବେଶୀ ବହଳିଆ ନି କରବେ। ବେଶୀ ବହଳିଆ କରିଦେଲେ ବରା ପାଣିକେ ଶୋଷି ନି ପାରେ, ଆଉ ବରାର ପାଗଟା ପୁରା ଆପଣଙ୍କ ବିଗିଡ଼ି ଯିବା। ଏଟାକେ ପୁରା ପାଣିଆ ରଖସନ୍। ମାତ୍ର ଗୋଟେ ଫୁଟି, ଥରେ ଫୁଟିଗଲେ ଆପଣ ସେଟାକେ ବନ୍ଦ କରିଦେବେ। ଦେଖିପାରୁଥିବେ, ମୋର୍ ଚିନିଟା ଆପେ ଆପେ ପାଣିରେ ମେଲ୍ଟ ହେଇଯାଉଛେ। ଆଉ ଏତ୍କି ହିଁ ପତଲା ରଖବେ, ଯେତେ ପତଲା ରଖବେ ଆପଣଙ୍କ ରସବରାଟା ସେତେ ବଢ଼ିଆ ହେସି। ଦେଖିପାରୁଥିବେ, ମୁଇଁ ଗୋଟା ଇଲାଇଚି ଦେଇଛେ, ଆଉ ଆପଣ ମୋର୍ ଚିନି ଶିରାର ଦେଖୁଥିବେ, ଏନୁ ଗୋଟେ ଫୁଟା ପଲେଇ ଆସ୍‌ଲା, ବଢ଼ିଆ ସେ ଫୁଟି ଯାଇଛେ। ଥରେ ଫୁଟିଗଲେ ଆପଣ ବନ୍ଦ କରିଦେବେ, ବହଳିଆ ନାଇଁ କରବେ। ଇଟା ପୁରା ପାଣିଆ ରହେସି। ତାପରେ ଦେଖୁନ୍, ଇନୁ ମୁଇଁ ଗୋଟେ ଗରମ କଢ଼େଇ ବସେଇଦେଲି, ରିଫାଇନ୍ ତେଲ ଦେଇ ଦେଇଛେଁ। ତାପରେ ରିଫାଇନ୍ ତେଲ ଭଲସେ ଗରମ ହେଇସାରିଲା ପରେ ଆମେ ଯେନ୍ ପେଷ୍ଟ ନେଇଥିଲା ମୁଗ ଡାଲିର, ତାହାକେ ଆମେ ଗୋଟେ ବରାର ସେପ୍ ନେଇକିନା ଆମେ ବରା ବନାମା। ଦେଖୁନ୍, ମୁଇଁ ଇନୁ ବରା ବନଉଛେ, କେତେ ସୁନ୍ଦର ହେଇଛେ। ଆପଣଙ୍କ ସୋଡ଼ା ଦେବାର ଯୋଗୁ ଦେଖୁନ୍, ସେଟା ଆପଣ କେତେ ସୁନ୍ଦର ସେଟା ବଢ଼ିଆ ସେ ଫୁଲି ଯାଉଛେ, ଆଉ କେତେ ବଢ଼ିଆ ସେ ଆପଣଙ୍କ ବରା ଦେଖୁନ୍ ରେଡ଼ି ହେଇଗଲା। ଇଟା ବହୁତ ହି ବଢ଼ିଆ ରେସିପିଟେ, ବହୁତ ବଢ଼ିଆ ଲାଗ୍‌ସି ଆଉ ବହୁତ ଇଜି ରେସିପି। ଯେନ୍‌ମାନଙ୍କୁ ପିଠା ମିଠା କରି ବି ନି ଆସେ, ଆପଣ ଥରେ ନିଶ୍ଚୟ କରବେ, ଦେଖବେ ଏଇ ରେସିପିଟା ପରଫେକ୍ଟ ହେବା ଆଉ ବହୁତ ହି ଭଲ୍ ଲାଗ୍‌ବା। ସମସ୍ତେ ଖାଇଲେ ବି ବହୁତ ପ୍ରଶଂସା ବି କରବେ। ଆଗକେ ବହୁତ ପର୍ବପର୍ବାଣୀ ଆସୁଛେ, ଆପଣ ଆପଣଙ୍କ ଘରେ ନିଶ୍ଚୟ କରବେ, ସମସ୍ତଙ୍କୁ ଖୁଆବେ। ଆଉ କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଦେଖୁନ୍, ବରାକେ ଆମେ କାଁ କର୍ମା, ଆଁଚଟାକେ ଆପଣ କମେଇ ଦେଇଥିବେ। ଆପଣ ଯଦି ଫୁଲ୍ ଆଁଚରେ କରବେ ତ ସେଟା ଉପରେ ଲାଲ୍ ଦିଶିଯିବା, ଭିତରେ ପୁରା ମଞ୍ଚ ରହିଯିବା। ତେଣୁକରି ଆପଣ ମନେ ରଖିଥିବେ, ଯେତେବେଲେ ବି ବରା ଛାନବେ, ଆପଣ ଆଁଚକେ ପୁରା କମ୍ କରିଦେଇଥିବେ ଆଉ ବରାଟା ଛାନବେ। ଦେଖୁନ୍, ମୋର୍ ବରାଟା ବହୁତ ବଢ଼ିଆ ବ୍ରାଉନ୍ କଲର୍‌ଟେ ହେଇଛେ। ଏତ୍କିରି ପାଗ ହେଲେ ଆପଣ ବରାକେ ବନ୍ଦ କରିଦେବେ। ତାପରେ ଦେଖୁନ୍, ଇନୁ ଟିକେ ଉଷୁମ ଉଷୁମ ଥିବା ଚିନି ଶିରା ପାଣି, ଆଉ ଆପଣ ବରାକେ ଦେବେ। ପୁରା ଥଣ୍ଡା ପାଣିରେ ଆପଣ ବରାକେ ନାଇଁ ଦେବେ, ବରାଟା ଫାଟି ଯାଏସି। ଟିକେ ଉଷୁମ ଉଷୁମ ପାଣି ଥିବା ଆଉ ଦେବେ। ଦେଖୁନ୍, ମୋର୍ ରସବରାଟା କେତେ ସୁନ୍ଦର ଦିଶଛେ, ରସଟା କେତେ ବଢ଼ିଆ ଭେଦିଛେ, କେତେ ବଢ଼ିଆ କଲର୍‌ଟେ ବି ଆଇଛେ। ଦେଖୁନ୍, ବହୁତ ଇଜି ରେସିପି, ଆପଣଙ୍କ ଘରେ ନିଶ୍ଚୟ ତିଆରି କରିବେ। ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ମୋର୍ ରସବରାରେ ବରାର କେନ୍ତା ରସ ଭେଦିଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ବହୁତ ହି ସୁନ୍ଦର ଦିଶଛେ, ଆପଣ ନିଜେ ଦେଖି ପାରୁଥିବେ କେତେ ସୁନ୍ଦର ରସ ଥିପୁଛେ। ଦେଖୁନ୍, ଆର୍ ରସବରାରେ ଯଦି ରସ ନି ଥିପଲା, ରସବରାଟା ମଜା ନି ଲାଗେ। ଆଉ ଆପଣ ଭିତରେ ବି ଦେଖୁଥିବେ କେତେ ସଫ୍ଟ ହେଇଛେ ଆଉ କେତେ ବଢ଼ିଆ ସେ ମୋର୍ ବରାଟା ସିଝିଛେ। ଆପଣଙ୍କ ଘରେ ନିଶ୍ଚୟ ଏଇ ରେସିପି କରବେ। ଆଗକେ ବହୁତ ପର୍ବପର୍ବାଣୀ ଆସୁଛେ। କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। Thank you.